ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ବିକାଶ ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ସାଙ୍ଗମାନେ, ଆଜି ଭିଡ଼ିଓ ଆପଣମାନଙ୍କର ଲାଗି ମୁଇଁ ନେଇକିରି ଆସିଛେଁ ଦୁଇଟା ବଢ଼ିଆ ବଢ଼ିଆ ମସ୍ତ ମସ୍ତ ଅଫର୍, ଯେନ୍ ଅଫର୍ଟା ଆସୁଛେ ଆମାଜନ୍ ଆଉ ପେଟିଏମ୍ ତରଫରୁ। ତ ପହଲା ଅଫର୍ଟା ଆସୁଛେ ଆମାଜନ୍ ଆପ୍ଲିକେସନ୍ ତରଫରୁ, ଯେନେ କି ଆପଣମାନକୁ 5000 ଟଙ୍କାର ଯଦି ଗିଫ୍ଟ କାର୍ଡ଼ ଘିନିବେ ବେଲେ ଆପଣମାନକୁ 200 ଟଙ୍କା କ୍ୟାସବ୍ୟାକ୍ ମିଲିବା। ସେଟା ଆପଣମାନେ ଚେକ୍ କରବାର୍ ଲାଗି କାଁ କରବାକେ ପଡ଼ବା ଆପଣମାନକୁ? ଆପଣମାନେ ସବକର୍ନୁ ପହଲା ଆମାଜନ୍ ଆପ୍ଲିକେସନ୍କେ ଓପନ୍ କରବେ। ଓପନ୍ କଲା ପରେ ସେନେ ଆମାଜନ୍ ପେ ଅପସନ୍କେ ପଲେଇ ଯିବେ। ସେନ୍କେ ଗଲା ପରେ ଆପଣମାନେ କାଁ କରବେ, ଇନେ ଗିଫ୍ଟ କାର୍ଡ଼, your reward ଯେନ୍ ଦେଖିପାରୁଥିବେ, your reward ବୋଲିକରି ଗୁଟେ ଅପସନ୍ଟେ ଅଛେ, ଇନେ ଆପଣମାନେ ଇଟାକେ କ୍ଲିକ୍ କରିବେ। ତ ଇଟାକେ କ୍ଲିକ୍ କଲା ପରେ ଆପଣମାନକୁ ଏନ୍ତା ଗୁଟେ ଅଫର୍ଟେ ଦେଖବାର୍କେ ମିଲବା, "Get flat 200 back minimum order" ଲେଖା ହେଇଛେ 5000। ଦେଖିପାରୁଥିବେ ଆପଣମାନେ, ଯଦି ଏନ୍ତା ଅଫର୍ ଆପଣମାନକୁ ଦେଖବାର୍କେ ମିଲୁଛେ, ତାହେଲେ ଆପଣମାନେ 5000 ଟଙ୍କାର ଗିଫ୍ଟ କାର୍ଡ଼ ଘିନିବେ ଆମାଜନ୍ର ବେଲେ ଆପଣମାନକୁ 200 ଟଙ୍କା ଇନେ କ୍ୟାସବ୍ୟାକ୍ ମିଲିଯିବା। ଯଦି ଆପଣମାନକୁ ଏନ୍ତା ଅଫର୍ ଶୋ ନି କରବାର୍ ବେଲେ ଆପଣମାନେ ନିଜର ପୁରୁଣା ଆକାଉଣ୍ଟମାନକୁ ଚେକ୍ କରିପାରବେ କିମ୍ବା ଆପଣମାନେ ସେଣ୍ଡ ମନି କରୁନ୍, ଯାହାଦ୍ୱାରା କି ଆପଣମାନଙ୍କର ଏନ୍ତା ଅଫର୍ ଅନଲକ୍ ହେଇଯିବା। ତାରପରେ ଆପଣମାନେ ଯଦି ଇନେ ନି ଦେଖବାର୍ ବେଲେ ଇନେ ଭ୍ୟୁ ଅଲ୍କେ ଯାଇକରି ବି ଆପଣମାନେ ସବୁ ରିୱାର୍ଡ଼କେ ଇନେ ଚେକ୍ କରିପାରବେ। ଆପଣମାନଙ୍କର ଦେଖାଉଛି କି ନି, ଆପଣମାନେ ସବୁ ରିୱାର୍ଡ଼ ଇନେ ଯାଇକରି ଚେକ୍ କରିପାରବେ। ଇନେ ହିଁ ଆପଣମାନକୁ ଇନେ ଦେଖବାର୍କେ ମିଲବା, ଗିଫ୍ଟ କାର୍ଡ଼ ଅପସନ୍ ହିଁ ଆପଣମାନକୁ ଦେଖବାର୍କେ ମିଲବା। ତ ଏନ୍ତା ଅଫର୍ ଯଦି ଆପଣମାନକୁ ଦେଖାଉଛି, ଆପଣମାନେ କଲେକ୍ଟ କରବେ। କଲେକ୍ଟ କଲା ପରେ ଆପଣମାନେ ଇନେ ଗିଫ୍ଟ କାର୍ଡ଼ ସର୍ଚ୍ଚ କରବେ। ଗିଫ୍ଟ କାର୍ଡ଼ ସର୍ଚ୍ଚ କଲା ପରେ ଆପଣମାନଙ୍କର ଦେଖିପାରୁଥିବେ, ଇନେ ପହଲା ଅପସନ୍ ଯେନ୍ ଆସଲା, ଏଟାକେ କ୍ଲିକ୍ କରିଦେବେ। ତ ଆପଣମାନେ ଇନେ ମିନିମମ୍ ଅଦର ଜାଗାରେ ଆପଣମାନେ ଇନେ 5000 ଟଙ୍କାର ଗିଫ୍ଟ କାର୍ଡ଼ ଘିନିବେ ଇନେ। ତ 5000 ଟଙ୍କାର ଗିଫ୍ଟ କାର୍ଡ଼ ଘିନିବେ, ଆପଣମାନେ ଇନେ ଇମେଲ୍କେ ସିଲେକ୍ଟ କରିଦେବେ। ସେଣ୍ଡ ଭାୟା ଯେନ୍ ଲିଙ୍କ୍ ଅଛେ, ଏଟାକେ ଆପଣମାନେ ଇମେଲ୍କେ ସିଲେକ୍ଟ କରିଦେବେ। ଆର୍ ଆପଣମାନେ ଇନେ ଯାହାକେ ପଠାବାର୍କେ ଚାହୁଁଛନ୍ କିମ୍ବା ଆପଣମାନେ ନିଜର ଇନେ ଇମେଲ୍ ଆଇଡି ଦେଇଦେବେ। ଆଉ ଆପଣମାନେ ଇନେ ବାଏ ନାଉ କରବେ ଆଉ ପେମେଣ୍ଟ କରବେ ଆମାଜନ୍ ୟୁପିଆଇ ଥ୍ରୁରୁ। ତ ଆପଣମାନେ ଯଦି ଆମାଜନ୍ ୟୁପିଆଇ ଲିଙ୍କ୍ ନି କରି ବେଲେ ଆପଣମାନେ ଇ ଅଫର୍କେ ଆପ୍ଲାଏ କରି ନି ପାରନ୍। ଆପଣମାନେ ଆମାଜନ୍ରୁ ପହଲା ୟୁପିଆଇ ଲିଙ୍କ୍ କରିଦେବେ ଆର୍ ପେ କରବେ ଆମାଜନ୍ ୟୁପିଆଇ ଥ୍ରୁରୁ। ତ ପେ କଲା ପରେ କାଁ ହେବା, ଆପଣମାନଙ୍କର ଇମେଲ୍କେ ଗୁଟେ ଏନ୍ତା ଇମେଲ୍ଟେ ପଲେଇ ଆଇବା, ଯେନେ କି ଆପଣମାନଙ୍କୁ 5000 ଟଙ୍କାର କୋଡ଼୍ ମିଲିଯିବା। ଦେଖିପାରୁଥିବେ, ଆପଣମାନଙ୍କୁ ଇନେ ମୁଇଁ ଦେଖେଇ ଦଉଛେ। ତ ଆପଣମାନେ ଦେଖିପାରୁଥିବେ, ଇନେ ମତେ 5000 ଟଙ୍କାର ଗୁଟେ କୋଡ଼୍ଟେ ରିସିଭ୍ ହେଇଛେ, ଦେଖିପାରୁଥିବେ। ତ ଇନେ କୋଡ଼୍ ଥିସି, ଆପଣମାନେ ଦେଖିପାରୁଥିବେ, ଗିଫ୍ଟ କାର୍ଡ଼ କୋଡ଼୍। ତ ଇ କୋଡ଼୍କେ ଆପଣମାନେ କପି କରିକି ନେଇକରି ଆପଣମାନେ ଆମାଜନ୍ରେ ଆଡ଼୍ କରିପାରବେ। ଇଟା ତ ସବେ ଜାନିଥିବେ, ମୁଇଁ ଫିର୍ ବି କହିଦଉଛେଁ। ତ ଆପଣମାନେ ଯାଇକରି ଆମାଜନ୍ରେ ଇନେ ଆଡ଼୍ କରିପାରବେ। ତ ଦେଖିପାରୁଥିବେ, ଇନେ ଆଡ଼୍ ଗିଫ୍ଟ କାର୍ଡ଼ ବୋଲି ଅପସନ୍ ଅଛେ, ଦେଖିପାରୁଥିବେ। ଇଟାକେ ଆପଣମାନେ କ୍ଲିକ୍ କରିକି ଇନେ କୋଡ଼୍ଟା ଏଣ୍ଟର କରିକି ଇନେ ପେଷ୍ଟ କରିପାରବେ। ତ ଏତେ କଲା ପରେ ଆପଣମାନଙ୍କର ଆମାଜନ୍ ୱାଲେଟ୍ରେ 5000 ଟଙ୍କା ଆପଣମାନଙ୍କର ଆଡ଼୍ ହେଇଯିବା, ତାର୍ ସାଙ୍ଗେ 200 ଟଙ୍କା ଏକ୍ସଟ୍ରା କ୍ୟାସବ୍ୟାକ୍ ମିଲିଯିବା। ଯେନ୍ କ୍ୟାସବ୍ୟାକ୍ଟା ମିଲିଛେ କି ମୁଇଁ ଆପଣମାନଙ୍କୁ ମୁଇଁ ପ୍ରୁଫ୍ ଦେଖେଇ ଦଉଛେ ଇନେ। ତ ମୋର୍ ଟ୍ରାଞ୍ଜାକ୍ସନ୍କେ ଯାଇକରି ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ ଇନେ। ତ ମୁଇଁ ମୋର୍ ଟ୍ରାଞ୍ଜାକ୍ସନ୍କେ ଯାଇକରି ଆପଣମାନଙ୍କୁ ଦେଖେଇ ଦଉଛେ ଇନେ। ମୁଇଁ 5000 ଟଙ୍କାର ଗିଫ୍ଟ କାର୍ଡ଼ ଆଡ଼୍ କରିଛେ, ଯାହା ଦ୍ୱାରା କି ମତେ 200 ଟଙ୍କା ଇନେ କ୍ୟାସବ୍ୟାକ୍ ମିଲିଯାଇଛେ, ସାଙ୍ଗେ ସାଙ୍ଗେ 200 ଟଙ୍କାର ମତେ ପ୍ରଫିଟ୍ ହେଇଯାଇଛେ ଇନେ। ତ ଆପଣମାନେ ଇ ପେ ବାଲାନ୍ସକେ କେନ୍ତାକେ ଟ୍ରାନ୍ସଫର୍ କରିପାରବେ 0% ଚାର୍ଜରେ, ସେ ତାର୍ ଭିଡ଼ିଓ ମୁଇଁ ଅଲରେଡ଼ି ବନେଇ ଦେଇଛେ। ଧାନି ଆପ୍ଲିକେସନ୍ ଯେନ୍ ଫାସ୍ଟ୍ୟାଗ୍ ଟ୍ରିକ୍ ବତେଇଥିଲି, ପେଟିଏମ୍ ଥ୍ରୁରୁ, ଆପଣମାନେ ପେଟିଏମ୍ ଫାସ୍ଟ୍ୟାଗ୍ ଥ୍ରୁରୁ ଆରାମସେ ଇ ପଇସାକେ 0% ଚାର୍ଜରେ ବ୍ୟାଙ୍କକେ ଟ୍ରାନ୍ସଫର୍ କରିପାରବେ। ତାରପରେ ସେକେଣ୍ଡ ଅଫର୍ଟା ଆସୁଛେ ପେଟିଏମ୍ ଆପ୍ଲିକେସନ୍ ତରଫରୁ। ତ ପେଟିଏମ୍ରେ ବି ଏନ୍ତା ଗିଫ୍ଟ କାର୍ଡ଼ ବାଲା ଅଫର୍ ହିଁ ଚାଲିଛେ, ଯେନ୍ କି ଆପଣମାନେ ପେଟିଏମ୍ର ରିୱାର୍ଡ଼ ସେକ୍ସନ୍କେ ଯାଇକରି ଚେକ୍ କରିପାରବେ ଆପଣମାନଙ୍କୁ କାଁ କାଁ ଅଫର୍ ମିଲିଛେ ସେନେ। ଆର୍ ପେଟିଏମ୍ର ତ ଟ୍ରାନ୍ସଫର୍ କରବାଟା ବହୁତ ସହଜ ହେ, ୱାଲେଟ୍ ଟୁ ବ୍ୟାଙ୍କ ଟ୍ରାନ୍ସଫର୍ କରବାଟା ବହୁତ ବହୁତ ସହଜ ହେ। ଯଦି ଆପଣମାନେ ଆମର ଟେଲିଗ୍ରାମ ଚ୍ୟାନେଲ୍କେ ଜଏନ୍ ନି ହେବାର୍, ତାହେଲେ ଆପଣମାନେ ଇନେ ଜଏନ୍ ହେଇଯାଉନ୍, ଆପଣଙ୍କୁ ଏନ୍ତା ଅଫର୍ମାନଙ୍କର ଅପଡ଼େଟ୍ ସବକର୍ନୁ ପହଲା ଇନେ ମିଲି ଯାଇ ପାରବା। ତ ଆପଣମାନେ ଏବେ ହିଁ ଯାଇକରି ଭିଡ଼ିଓ ତଲେ ଡିସ୍କ୍ରିପ୍ସନ୍ ଲିଙ୍କ୍ ଅଛେ, ସେନୁ ଯାଇକରି ଆପଣମାନେ ଇ ଚ୍ୟାନେଲ୍ରେ ଜଏନ୍ ହେଇପାରବେ। ତାରପରେ ଆପଣମାନେ ପେଟିଏମ୍ରେ ଆଉ ବି ବହୁତ ସାରା ଅଫର୍ ଦେଖବାର୍କେ ମିଲବେ। ଏୟାର ମନି ବାଲା ଅଫର୍ ଗୁଟେ ଚାଲୁଛେ, ଦେଖିପାରୁଥିବେ ଆପଣମାନେ। ଏନେ ଯଦି 2500 ଟଙ୍କା ଆଡ଼୍ କରବେ ବୋଲେ ଏନେ 25 ଟଙ୍କା ଆପଣମାନଙ୍କୁ ମିଲିଯିବା। ଆର୍ ସେ ପଇସାକେ ଆପଣମାନେ ଆରାମସେ ପେଟିଏମ୍ ମର୍ଚେଣ୍ଟ ଥ୍ରୁରୁ ବ୍ୟାଙ୍କକେ ଟ୍ରାନ୍ସଫର୍ କରିପାରବେ। ତ ଆପଣମାନେ ପେଟିଏମ୍ରେ ଯଦି ଗିଫ୍ଟ କାର୍ଡ଼ ଘିନୁଛନ୍ ବୋଲେ ଫର୍ ମାଇସେଲ୍ଫ କରବେ ଯେ ଆପଣଙ୍କର ସାଙ୍ଗେ ସାଙ୍ଗେ ଆପଣମାନଙ୍କର ହିଁ ଆଇଡ଼ିରେ କ୍ରିଏଟ୍ ହେଇଯିବା, ସେ ପଇସାଟା କ୍ରେଡ଼ିଟ୍ ହେଇଯିବା। ତ ଆଶା କରୁଛେ ଆଜିର ଭିଡ଼ିଓଟା ଆପଣମାନଙ୍କୁ ବହୁତ ବହୁତ ପସନ୍ଦ ଲାଗିଥିବା। ଯଦି ଭିଡ଼ିଓ ପସନ୍ଦ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରୁନ୍, ନିଜର ସବୁ ସାଙ୍ଗମାନଙ୍କର ସାଙ୍ଗେ ଏଇ ଭିଡ଼ିଓକେ ସେୟାର କରୁନ୍।